ତ ଦେଖନ୍ତୁ, ଯେନ୍ଟା କି ଆପଣମାନେ ତ ଜାଣିଥିବେ, ଏବେ ତ ସବୁ ମୋବାଇଲ ଜରିଆରେ ଏକା ହଉଛେ। ତ ଏଇଟା ଗୋଟେ ଯେନ୍ଟା କି ଆପଣଙ୍କୁ ଦେଖିପାରୁଥିବେ ଇ-ରେଜିଷ୍ଟ୍ରେସନ୍, ଯେନ୍ଟା କି ଏବେ ଆପଣକେ ଯେନ୍ଟା କି ତହସିଲ ଅଫିସ୍ କେନିକେ RI ତହସିଲ ଅଫିସ୍ ଏନ୍ତି ଯିବାକେ ବି ନାଇଁ ପଡ଼େ। ଆପଣମାନେ ଘରେ ବସିକରି ଯେନ୍ଟା କି ବୁକ୍ ସଲ୍ଟ, ଯେନ୍ଟା କି ସଲ୍ଟଟା ବୁକ୍ କରିପାରବେ। ତ ଦେଖ, ଇନେ ପୁରା ଆଜି ମୁଇଁ ଆପଣକେ ବତାବି କି ଆପଣମାନେ ଘରେ ବସିକରି ଏକା କରିପାରବେ। ଯେନ୍ଟା କି ଆପଣମାନେ ଜାଣିଥିବେ, ରାଜ୍ୟ ସରକାର ଯେନ୍ଟା କି ନୂଆ ଆପ୍ଟା ଲଞ୍ଚ କରିଛନ୍, ଯେନ୍ଟା କି ଆପଣମାନେ ଜମି କିଣବା ଅଛେ, ବିକବା ଅଛେ ବୋଲେ ସଲ୍ଟଟା ବୁକ୍ କରବା ପଡ଼ୁଥେ। ତ ଦେଖନ୍, ଆପଣକେ ଯେନ୍ଟା କି ତହସିଲ ଅଫିସ୍କେ ଧାଇଁବାକେ ପଡ଼ୁଥିଲା, ତ ଏବେ ଦେଖ, ଯେନ୍ଟା କି ମୋବାଇଲରେ ସଲ୍ଟଟା ବୁକ୍ କରିପାରବେ। ତ ଦେଖ, ଇନେ ଯେନ୍ଟା କି ବୁକ୍ ଏ ସଲ୍ଟ, ଇନେ ବୁକ୍ କରିପାରବେ। ଇନେ ଆପଣମାନେ ବୁକ୍ କଲାଟା ଦେଖିପାରବେ। ଯେନ୍ଟା ଇଟା ହଉଛେ EC, କି ଆପଣମାନେ ଯେନ୍ କିଣାକୁଣି କରଛନ୍, ଇଟା ଦେଖନ୍ ଆପଣମାନେ CC। ତ ଇନେ ହଉଛେ ଆପଣମାନେ କେତେ ଥର କିଣିଛେ, କେତେ ଥର ବିକିଛେ, କାର୍ନେ ବିକିଛେ, ସବୁ ଚେକ୍ କରିପାରବେ। ତ ଦେଖ, ଇନେ ସଲ୍ଟ ଆମେ କ୍ଲିକ୍ କରିଦେମା ବୋଲେ, ଇନେ ଦେଖୁନ୍ କେନ୍ତା କରି ଆପଣମାନେ ଡିଷ୍ଟ୍ରିକ୍ଟ ଯେନ୍ଟା କି ସିଲେକ୍ଟ କରିନେବେ, ଏନ୍ତି କରି ଆପଣମାନେ ବୁକ୍ କରବା ଲାଗି ଚାହୁଁଛନ୍ ବୋଲେ। ତାପରେ ଆପଣଙ୍କର ଯେନ୍ଟା କି ରେଜିଷ୍ଟ୍ରେସନ୍ ଅଫିସ୍, ତ ଆପଣଙ୍କର ରେଜିଷ୍ଟ୍ରେସନ୍ ଅଫିସ୍ ସିଲେକ୍ଟ କରିନେଲା ପରେ ଇନେ ଦେଖିପାରୁଥିବେ, ଆପଣଙ୍କର ଡେଟ୍ ସିଲେକ୍ଟ କରିନେବେ। ତ ଏଇଭଳି ଆପଣମାନେ କରିପାରବେ। ତ ଦେଖ, ଇନେ ବୁକ୍ କରିପାରବେ। ବୁକ୍ କଲାଟାକେ ଆପଣମାନେ ଇନେ ଚେକ୍ ମଧ୍ୟ କରିପାରବେ। ତ ଇ ଆପ୍କେ ଆପଣମାନେ କେନ୍ତା କରି ପାଇପାରବେ? ତ ଦେଖନ୍, ତ କାଣା କରବେ, ପ୍ଲେ ଷ୍ଟୋର୍କେ ଆସିଯିବେ। ପ୍ଲେ ଷ୍ଟୋର୍କେ ଆସଲା ପରେ ଇନେ ଆପଣକେ ସର୍ଚ୍ଚ କରବାକେ ପଡ଼ବା ଇ-ରେଜିଷ୍ଟ୍ରେସନ୍ ଓଡ଼ିଶା। ଇ-ରେଜିଷ୍ଟ୍ରେସନ୍ ଓଡ଼ିଶା ସର୍ଚ୍ଚ କଲା ପରେ ଇନେ ଦେଖିପାରୁଥିବେ ଯେନ୍ଟା କି ଆସିଯାଇଛେ ଇ-ରେଜିଷ୍ଟ୍ରେସନ୍ ଓଡ଼ିଶା। ଭଲସେ ଦେଖନ୍। ତାପରେ ଆପଣମାନେ ଇନେ କ୍ଲିକ୍ କରବେ, ଓପନ୍ କ୍ଲିକ୍ କରିଦେବେ। କ୍ଲିକ୍ କରି ସାରଲା ପରେ ଆପଣଙ୍କର ଇନେ ଆକାଉଣ୍ଟ କ୍ରିଏଟ୍ କରବାକେ ପଡ଼ବା। ଆପଣଙ୍କର ମୋବାଇଲ ନମ୍ବର ଦେଇକରି ରେଜିଷ୍ଟ୍ରେସନ୍ କରିନେବେ। ତ ମୁଇଁ ଇନେ ମୋବାଇଲ ନମ୍ବର ଡାଲି ସାରଲି, ଗେଟ୍ OTP ନେ କ୍ଲିକ୍ କରିଦେବେ। ତ ଗୁଟେ OTP ଆସବା, OTP ଆମେ ଇନେ ଡାଲିଦେମା। ତ OTP ଡାଲି ଦେଲା ପରେ ଦେଖିପାରୁଥିବେ ଇନେ ଭେରିଫାଇ ଆଣ୍ଡ ଲଗ୍ଇନ୍ ନେ କ୍ଲିକ୍ କରିନେବେ। କ୍ଲିକ୍ କରି ସାରଲା ପରେ ଦେଖିପାରୁଥିବେ ଏନ୍ତା ଇଣ୍ଟରଫେସ୍ ଆପଣଙ୍କର ପାଖେ ଖୋଲିକରି ଆସିଯିବା। ତ ଇନେ ଅନଲାଇନ୍ ସର୍ଭିସେସ୍ ଅଛେ, ଇନେ ଦେଖିପାରୁଥିବେ। ଇନେ ଯଦି ଆପଣକେ କେତେ ଇନେ ଦେଖୁନ୍, ଆପଣ CC ଯେନ୍ଟା କି ଦେଖ, ଇନେ ଯେନ୍ଟା କି ସାର୍ଟିଫିକେଟ୍ କପି ଯେନେ ଅଛେ, ଆପଣମାନେ ଇନେ ଯେନ୍ଟା କି ଚେକ୍ କରିପାରବେ, ଦେଖିପାରୁଥିବେ। ଇନେ ଆପ୍ଲାଏ କରବାର ଥିଲେ ଆପ୍ଲାଏ କରିପାରବେ, ଦେଖବାର ଥିଲେ ଦେଖିପାରବେ। ତ ଯଦି ଆପଣକେ ଆପ୍ଲାଏ କରବା ଅଛେ, ଆପଣ ଆପ୍ଲାଏ ନେ କ୍ଲିକ୍ କରବେ। ଆପଣ ଯଦି ଦେଖବା ଅଛେ ବୋଲେ ଭ୍ୟୁ ନେ କ୍ଲିକ୍ କରବେ। ଇନେ ଦେଖ, ଯେନ୍ଟା କି ତ ଆମେ EC ନେ ଦେଖମା ବୋଲେ ଇନେ ବି ଦେଖ, ଯେନ୍ଟା କି ଆପଣଙ୍କୁ ଆପ୍ଲାଏ କରବା ଅଛେ ବୋଲେ କରିପାରବେ, ଭ୍ୟୁ ଦେଖବା ଅଛେ ବୋଲେ ବି ଦେଖିପାରବେ। ତ ଇନେ ଆପଣଙ୍କ CC ନେ କାଣା ହଉଛେ, ଯେନ୍ଟା କି ସାର୍ଟିଫିକେଟ୍ କପି, ଯେନ୍ଟା କି ଆପଣମାନେ କେତେ ଥର ବିକିଛେ, କିଣିଛେ, ଏନ୍ତି କରି ଆପଣମାନେ ଜାଣିପାରବେ ଇନେ। ତ ଏଇଭଳି ଆପଣମାନେ ଯେନ୍ଟା କି ଦେଖୁନ୍, ଜମିର ସଲ୍ଟ ବୁକ୍ କରବାର୍, ଯେନ୍ଟା କି ଆପଣ କାର୍ ନେ ବିକବାର୍ ଥିଲେ ଯେନ୍ଟା କି ସଲ୍ଟ ବୁକ୍ କରବାର୍ ପଡୁଥିଲା, ଏନ୍ତି ଆପଣକେ ଏବେ RI office ଏନ୍ତି ଦୌଡ଼ବା ନାଇଁ ପଡ଼େ। ଆପଣଙ୍କର ନିଜର ମୋବାଇଲରେ ଆପଣମାନେ କାଢ଼ି ପାରବେ, ଦେଖିପାରବେ, ବୁକ୍ କରିପାରବେ, ସବୁ ଇନେ କରିପାରବେ। ତ ସବୁ ସୁବିଧା ଇନେ ରହିଛେ, ଆପଣମାନେ ବି ଚାହିଁଲେ କରିପାରବେ। ଯାକେ କରବା ଅଛେ ମାନେ କରିନିଅ। ତ ଦେଖ, ଇନେ ଆପଣଙ୍କର ଯଦି ଏସି ଆପଣକେ ଆପ୍ଲାଏ କରବାର୍ ଅଛେ, ତାହେଲେ ଆପ୍ଲାଏ ନେ କ୍ଲିକ୍ କରି କରି ଦେଖୁନ୍ ଇନେ କେନ୍ତା କରି ଆପଣ ଆପ୍ଲାଏ କରବେ। ଇନେ ଯେନ୍ଟା କି ଆପଣ ଆପ୍ଲିକେସନ୍ ନେମ୍ ଦେବେ, address, mobile number, email ID ଏନ୍ତି ଦେବେ। ତାପରେ ଗଲା ଇନେ ଆପଣଙ୍କର ଜେଣ୍ଡର ଦେଖିପାରୁଥିବେ, ଇନେ ଜେଣ୍ଡର ସିଲେକ୍ଟ କରବେ। ସିଲେକ୍ଟ ଟାଇପ୍, ଇନେ ଆପଣକେ ଦେଖିପାରୁଥିବେ, ଇନେ ଇଣ୍ଡିଭିଜୁଆଲ୍ ଏନ୍ତି ଦେଇଥିବା। ଫେର୍ ଇନେ ଆପଣଙ୍କର ସିଲେକ୍ଟ କରବାକୁ ପଡ଼ବା ଓନର୍। ତ ଇନେ ଦେଖିପାରୁଥିବେ, ୟେସ୍ ୟା ନୋ ନେ କରବେ, ଆପଣଙ୍କୁ ଓନର୍ କରବାର ଥିବେ। ତାପରେ ଇନେ ଦେଖ, ଏଣ୍ଟର ୱିନର୍ ନେମ୍, ଯେନ୍ଟା କି ଓନର୍ ନେମ୍, ଆପଣଙ୍କର ଓନର୍, ସେ ଯେନ୍ ଓନର୍ ସେଟା ସିଲେକ୍ଟ କରିନେବେ ଇନେ।